ହେଲୋ, ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସମସ୍ତେ? I Hope କି ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ମାନେ ବି ବହୁତ ବଢ଼ିଆ ଅଛୁଁ। ଆଜି ଆମେ ଯାଉଛୁଁ ଗୁଟେ ବହୁତ ବଢ଼ିଆ ଜାଗାକେ ପ୍ରୋଗ୍ରାମ। ଆଉ ଆମେ ତ ବାହାରିଥିଲୁ ନ, 4 ବଜେ ଆଡ଼ୁ ବାହାରି ଯାଇଥିଲୁ ନ, ବାକି ସେନ୍କେ ପହୁଞ୍ଚୁନ୍ ପହୁଞ୍ଚୁନ୍ ଆମକୁ ବହୁତ ଅନ୍ଧାର ହେଇଗଲା। ଆରୁ ଆମେ ଆକ୍ଚୁଆଲି ବାଇକ୍ରେ ବିଜେପୁର ତକ୍ ଯାଇଥିଲୁ, ଆରୁ ବିଜେପୁରନୁ ବୋଲେରୋରେ ଗୌର ଦା ଘର୍ ସାଙ୍ଗେ ଆସ୍ଲୁ। ଆରୁ ଇଟା ଆମେ ଯେନ୍ ଜାଗାକେ ଯାଉଛୁଁ, ସେ ଜାଗାନୁ ଆକ୍ଚୁଆଲିରେ ଶୀତଲ ଷଷ୍ଠୀ ହଉଛେ। ତ ଇଟା ଦେଖ, ଆମେ ପହଞ୍ଚି ଗଲୁନ ଫିଲହାଲ ସେ ଜାଗାକେ। ଆରୁ ଇନୁ କହେସନ୍ କି ଇ ଜାଗାରେ ପ୍ରାୟ ହାତୀ ଆଏସନ୍ ବୋଲି। ଆର୍ ଯେତେବେଲେ ଆମେ ଇନକେ ପହଞ୍ଚିଲୁ ଆରୁ ହାତୀର କଥା ଜାନଲୁ, ତ ଜୀବନ ପୁରା ଧକ୍ ଧକ୍ କରି ଯାଉଥାଏ। ତାରପରେ ଇନୁ ରହେବାର୍ ଲାଗି, ମାନେ ଆମକୁ ପେଣ୍ଟିଂ ହେବାର୍ ଲାଗି ଗୁଟେ ସ୍କୁଲଟେ ଦେଇଥିଲେ, ଯେନୁ କି ସମସ୍ତେ ଇଟା ଆସିଗଲୁନ ଦେଖୁନ୍। ଆଉ ଆଜି ହଉଛେ ଆମର୍ ଲାଷ୍ଟ ପ୍ରୋଗ୍ରାମ, ଆରୁ ଆଜି ଠାନୁ ଆମର୍ ପ୍ରୋଗ୍ରାମଟା ବନ୍ଦ ହେବା, ମାନେ ମୁଇଁ, ବବି ଆର୍ ପିଙ୍କି ଆମର୍ ପ୍ରୋଗ୍ରାମ ବନ୍ଦ କରମୁ। ଦେଖୁନ୍, ଆଜି କେତେ ଲୋକ୍ ଆସିଛନ୍ ଆମର୍ ସାଙ୍ଗେ, ନୂଆ ନୂଆ ଟିମ୍ ମାନେ ଜୁଡ଼ିଛନ୍। ଇମାନେ ତ ଆସୁଥିଲେ, ଆପଣମାନେ ଜାନିଛନ୍, ଆଗରୁ ବି ଆସୁଥିଲେ। ଆଉ ଏଇଟା ଦେଖୁନ୍, ସମସ୍ତେ ମସ୍ତ ଗୁଟେ ଚୌକିରେ ବସିଛୁଁ ଆଉ ସମସ୍ତେ ଆଜିର ଦିନକେ ଏନ୍ଜୟ କରୁଛୁଁ। କାଁ କରି ନା, ଯେତେବେଲେ ଯେନ୍ ଟାଇମ୍ରେ ଯେନ୍ ଜିନିଷ୍ ମାନେ ଏନ୍ଜୟ କରବାର୍ ଜିନିଷ୍ ହେ, ସେ ଜିନିଷ୍କେ ଏନ୍ଜୟ କରବାର୍ କଥା। କେଁ ଯେ କି ପଛେ ଟାଇମ୍ ହେବା ନାଇଁ ହେବା, ପଛେ ଆମେ ଠିକ୍ ଜାଗାରେ ଠିକ୍ ସମୟକେ ଇ ଏନ୍ଜୟ କରି ପାରମୁ କି ନାଇଁ ପାରମୁ, ହେନ୍ତା ଭାବିକରି ସବୁ ଏନ୍ଜୟକେ ଗୁଟେ ଟାଇମ୍ରେ କରି ନେବାର୍ କଥା। ଆରୁ ଇଟା ଆମେ ଯେନ୍ ଜାଗାକେ ଆକ୍ଚୁଆଲିରେ ଆଇଥିଲୁ, ଏ ଜାଗା ବହୁତ ସୁନ୍ଦର ଥିଲା। ଦେଖ, ଆଜି ଆମର୍ ଲାଷ୍ଟ ଦିନ ଥିଲା, ସେଥିର୍ଲାଗି ଆମେ ଭରପୁର ମାତ୍ରାରେ ଯେତେ ହେଇପାରବା ଇ ତାକର୍ ମାନଙ୍କର୍ ସାଙ୍ଗେ, ଗୌର ଦା ଘର୍ ସାଙ୍ଗେ, ସମସ୍ତଙ୍କର୍ ସାଙ୍ଗେ ଏନ୍ଜୟ କରୁଛୁଁ। ଏଇଟା ଦେଖ, ଆମକୁ ନାସ୍ତା ଦେଇଥିଲେ ମିକ୍ସଚର୍, ମୁଢ଼ି ଆରୁ ବିସ୍କୁଟ। ତ ଆମେ କେନ୍ତା ଏଇଟା ପକେଇକିନା ଖାଉଛୁଁ, ଆପଣମାନେ ବି ଟିକେ ଦେଖି ପକଉନ୍। ଗାଇସ୍, ଫିଲହାଲ ବହୁତ ଟାଇମ୍ ହେଲାନ ଆମେ ପହଞ୍ଚିଲୁନ। ଆଉ ଇନୁ ଆମର୍ ପ୍ରୋଗ୍ରାମଟା କେତେ ବଜେ ଷ୍ଟାର୍ଟ ହେବା? 10। 12। 12? 11, 11:30 ହେନ୍ତା କିଛି ଷ୍ଟାର୍ଟ ହେବା। ଆଉ ଇହାଦେ ଟାଇମ୍ ହେଇଛେ 9:30। 10 ପାଇବା। ଆଉ 10 ମିନିଟ୍ ଅଛି, 10-15 ମିନିଟ୍ ଅଛି। ତ ଆଜିକା ବହୁତ ଦିନ ପରୁ ଦେଖଲୁ ସମକୁ, ହଁ। ତ ବହୁତ ଖୁସି ଲାଗଲା। ଏଇଟା ଭାଷଣ ହେ ଗାଇସ୍, ଏଇଟା ସବୁ ଭାଷଣ ହେ, ନାଟକ କରୁଛେ। ନାଇଁ, ସତ୍ କଥା। ତମେ ଶୁନ, ମାନେ ପ୍ରୋଗ୍ରାମ ହେଲେ ଖାଲି ତନୁ ଦିଦି ଆମକୁ ସୋର କରସନ୍, ନାଇଁ ହେଲେ ଯଦି ଘରେ ଥିଲେ, ହଁ, ମୋର୍ ପ୍ରିୟଙ୍କା ବହେନ ଅଛେ ବୋଲିକରି ସୋର ବି ନାଇଁ କର। ହଁ, ହେଲା। ଆଉ ଆଜି ଆମର ଲାଷ୍ଟ ପ୍ରୋଗ୍ରାମ ହେ, ଆଜି ଇଟା ଆମେ ପ୍ରୋଗ୍ରାମ ଛାଡ଼ମୁ, ସେଥିର୍ଲାଗି ତୋତେ କେନ୍ତା ଲାଗୁଛେ? ଟିକେ ଖରାପ ଖରାପ ଲାଗୁଛେ, କାଁ କରି ବୋଇଲେ ସମକିରନ ଦୂରେ ରହିଯିମୁ। ଆଉ ଏନ୍ତେ ବି ଇଥର ମୋର୍ ମେଟ୍ରିକ୍ ହେ। ହେଲେ ଇ ବି ଧ୍ୟାନ ଦେବା ତାର ମେଟ୍ରିକ୍ କେ। ତ ଫିଲହାଲ ତ ପେଣ୍ଟିଂ ନୁହେଁ ହଉତଲ୍, ଆର୍ ଖାଇକିନା ପେଣ୍ଟିଂ ହେବା ବୋଲଛନ୍, କେନ୍ତା କେନ୍ତା କରମୁ ଯେ। ପେଣ୍ଟିଂ ଫେଣ୍ଟିଂ ହେସୁ ଆରୁ ତମର୍ ମାନଙ୍କର୍ ସାଙ୍ଗେ କଥା ଲାଗି। ଫିର୍ ଭେଟ ପଡୁଛୁ। ତାରପରେ ଇଟା ଦେଖୁନ୍, ଆମେ ସମସ୍ତେ ପୁରା ରେଡି ହେଇଗଲୁ ଆର୍ ବସିଛୁଁ। ଆର୍ ଜୀବନରେ ପହଲା ଥରେ ଆମର୍ ପ୍ରୋଗ୍ରାମଟା 12 ବଜେ ଷ୍ଟାର୍ଟ ହେଇକରି, ମାନେ ସକାଲର୍ 4:30 ବଜେ ସରିଛେ। ମୁଇଁ ଆପଣମାନଙ୍କୁ ପୁରା ପ୍ରୁଫ୍ ଦେଖାମି ସେଥିର, ଯେତେବେଲେ ଷ୍ଟାର୍ଟ ହେଲା ସେତେବେଲର ଟାଇମ୍, ଯେତେବେଲେ ଏଣ୍ଡ ହେଲା ସେତେବେଲର ଟାଇମ୍। ଦେଖ, ଆଜି ମୁଇଁ କେତେ ସୁନ୍ଦରୀଟେ ଦିଶୁଛେ ଆଜି। ଆଉ ଆଜି ଟିକେ ନୂଆ କଲର୍ର ଶାଢ଼ୀ ପିନ୍ଧିଥିଲି, ତ ବହୁତ ସୁନ୍ଦର ଲାଗୁଥିଲା ମତେ। ତ ଇଟା ଆମେ ଫିଲହାଲ ପହଞ୍ଚି ଆଇଲୁ ଆମର୍ ଯେନୁ ପ୍ରୋଗ୍ରାମ ହଉଥିଲା। ଆର୍ କେତେ ଭିଡ଼ ଥିଲେ ଦେଖି ପାରୁଥିବେ। ଇଟା ବଜି ଯାଇଥିଲା ନ ହେନ୍ତା 12, 12:30। ଇନୁ ଆମର୍ ଗାଁର୍ ପଟେ ପଲେଇ ଯାଇଥିଲା ଇଟା, ତ ତାକେ ମୁଇଁ ଭିଡ଼ିଓ ବନେଇଛେଁ। ତ ଦେଖ, ଇଟା ବହୁତ ଜଣ ଆମେ ଥିଲୁ, ବହୁତ ଜଣ, ଆଉ ବହୁତ ଏନ୍ଜୟ କରିଛୁଁ ଆଜି। ଏନ୍ଜୟର ମାନେ ଏକ ବି ଜିନିଷ୍ ଆଜି ନାଇଁ ଛାଡ଼ି, କାଁ କରି ନା ଲାଷ୍ଟ ଦିନେ ତ ଆଗକେ ଆର୍ ଏନ୍ଜୟ କରବାର୍ ଲାଗି ପାଏମୁ କି ନି ଯେ କେ ଜାନେ, ସେଥିର୍ ଲାଗି ଏନ୍ଜୟ କରିଦେଇଛୁଁ। ଆଉ କିଛି ସମୟ ପରେ ଆମର୍ ପ୍ରୋଗ୍ରାମଟା ଷ୍ଟାର୍ଟ ହେବା। ଇଟା ଆମର୍ କାଁ ପ୍ରୋଗ୍ରାମଟେ ହଉଥିଲା, ଜଲନ୍ଧର ବଦ୍ଧ କି କଂସ ବଦ୍ଧ ହଉଥିଲା, ତ ହେଟା ସରଲା କି ଆମର୍ ପ୍ରୋଗ୍ରାମ। ତାରପରେ ଇଟା ଦେଖ, ଆମେ ମସ୍ତ ମଜାମସ୍ତି କରୁଛୁଁ। ତାରପରେ ଇଟା ଟି ଗଣପାଲିର ଛୁଆମାନେ ଡାନ୍ସ କଲେ, ତ ଗୌର ଦାଦା ତାଙ୍କର୍ ଗୁରୁକେ ମାନେ ଷ୍ଟେଜ୍ ଉପରକେ ଡାକିକିନା ଡାନ୍ସ କରେ ବୋଇଲେ, ତ ମୁଇଁ ତାଙ୍କର୍ ଭିଡ଼ିଓ ଟିକେ ବନେଇଛେଁ ଯେ ଆପଣମାନଙ୍କୁ ଦେଖଉଛେଁ। ଇଟା କେଁ ଗାନା ଏ ଯେ ଆପଣମାନେ ବି କମେଣ୍ଟରେ ଟିକେ ବତାବେ ଯଦି ଜାନି ପାରୁଛନ୍ ବେଲେ। ଗାଇସ୍, ଆଜି ମୋର୍ ବହେନ୍ ଆଉ ମୋର୍ ଭାଞ୍ଜି କରି କରି ଗୁଟେ ନୂଆ ଗାନାଟେ ଡାନ୍ସ କରବାର୍ ଲାଗି ଯାଉଛନ୍। ମୁଇଁ ତମକୁ ଦେଖାମି। ତାରପରେ ଦେଖ, ଇଟା ଭାଞ୍ଜି ମାନେ, ମାନେ ଭାଞ୍ଜି ଆରୁ ବହେନ୍ ଦୁହି ଲୁକ ନୂଆ ଗାନାଟେ ନାଚଲେ, ମତେ ଏତେ ଭଲ୍ ଲାଗଲା ଗାନା, ବିଶ୍ୱାସ ନାଇଁ କର। ମୁଇଁ ଗାନାକେ ବହୁତ ଦିନ ଖୋଜୁଥିଲି। ଯେତେବେଲେ ଫାର୍ଷ୍ଟ ଟାଇମ୍ ମୁଇଁ ଗାନା ଶୁନିଥିଲି, ତ ମୁଇଁ ଗାନାର ପୁରା ପାଗଲ ହେଇଯାଇଥିଲି। ଏଜ୍ ତକ୍ ମୁଇଁ ଗାନାକେ ନାଇଁ ପାଇ, ଆର୍ ଯେତେବେଲେ ଷ୍ଟେଜରେ ଦେଖଲି ଆର୍ ଗାନା ଶୁନଲି, ତ ମୋର୍ ଦିଲ୍ ପୁରା ଖୁସି ହେଇଗଲା। ମତେ ବହୁତ ଭଲ୍ ଲାଗଲା ସିରିୟସଲି ଇ ଗାନା। ତାରପରେ ଇଟା ଆମେ ମଜା ମସ୍ତି କରୁଛୁ, ଦେଖୁନ୍। ତତେ କେଭେ ଧନ ମନର କଥା କହି ନାଇଁ ପାରେ ତତେ, ହେ ତତେ ଆଉ କିଏ ଦେଖିଦେଲେ, ହେ ତତେ ଗୌର ଚଖା ସାଙ୍ଗେ ଥିଲେ ସହି ନାଇଁ ପାରେ ସଜନୀ। Feel my love, feel my love, ରେ ମୋର୍ ଚାନ୍ଦିନୀ। ନାଇଁ, ରଖିଥିଲି, ଫେର୍ ନାଇଁ ହେଲା, ଫେର୍ ପୁଛଲେ ମନ। ଫେର୍ ଇ ମହାପ୍ରଭୁକେ ଡାକିଥିଲା କି? ମୁଇଁ ବି ମହାପ୍ରଭୁକେ ଡାକସି। ନାଇଁ, ମୋର୍ ମହାପ୍ରଭୁକେ ଡାକ, କୃଷ୍ଣ ମହାପ୍ରଭୁକେ ଡାକ, ବଂଶୀ ବାଲେ ଗୋ। ନାଇଁ, ମୋର୍ ଅସଲି ମହାପ୍ରଭୁକେ ଡାକମି। ହଁ, ଡାକ। ଓ ବଂଶୀ ବାଲେ, କହ୍ନେୟା ମୋରେ। ତାରପରେ ମସ୍ତ ମଜା ମସ୍ତି କରିକିନା ଆମର୍ ପ୍ରୋଗ୍ରାମଟା ସରିଗଲା ସକାଲର୍ 4:30କେ। ଆଉ ମୁଇଁ ଆପଣମାନଙ୍କୁ ଟାଇମ୍ ବି ଦେଖାମି, ରହୁନ୍ ଟିକେ ବ୍ଲଗ୍ରେ କଣ୍ଟିନ୍ୟୁ ରହୁନ୍, ସବୁ କିଛି ଆପଣମାନଙ୍କୁ ଦେଖାମି। ଗାଇସ୍, ଇଟା ବହୁତ ଅନ୍ଧାର ହେଇଛେ, ତମକୁ ମୁଇଁ ଦେଖାବାର୍ ଲାଗି ଯାଉଛେଁ। ଦେଖ, ଇଟା ଟିକେ ଟିକେ ଉଙ୍କିଆ ହେଲାନ। ଆଉ ଇହାଦେ ଜଷ୍ଟ ଆମର୍ ପ୍ରୋଗ୍ରାମ ସରିଛେ, ତମକୁ ଟାଇମ୍ ଦେଖଉଛେ, ହେଲା, ତମେ ବିଶ୍ୱାସ ନାଇଁ କରବ, ଟାଇମ୍ ଦେଖଉଛେ। ଦେଖ ଉପରେ ଟିକେ ର, ମୁଇଁ ଲାଇଟ୍ ଅଫ୍ କରସି, ଦେଖାମି ତମକୁ। ଦେଖ, ଉପରକେ ଦେଖ, ଟାଇମ୍ ହେଇଛେ ଇନୁ 4:52 ହେଇଛେ, ଆର୍ ଇହାଦେ ଆମର୍ ପ୍ରୋଗ୍ରାମ ସରିଛେ। ମାନେ ଭାବ, ପ୍ରୋଗ୍ରାମ କେତେ ଭଲ୍ ଲାଗୁଛେ ଆର୍ ଦର୍ଶକମାନଙ୍କୁ ଦେଖବାର୍ ଲାଗି କେତେ ଇଚ୍ଛା ଲାଗୁଛେ ଯେ ଆମର୍ ପ୍ରୋଗ୍ରାମ ଏତେ ବେଲ୍ ତକ୍ ହେଲା। ଆଉ ଗୁଟେ କଥା ଜାନିଥ, ଯେତେ ଲୋକ ବସିଥିଲେ ଲାଷ୍ଟ ତକ୍ ବି କିନି ହେତ୍କି ଲୋକ ନାଇଁ ଉଠି। ମାନେ ଆହୁରି ଯଦି ଟାଇମ୍ ଆମେ କରିଥିତୁ ବେଲେ ବି ଲୋକ୍ ବସିକିନା ଦେଖିଥିତେ। ଆମେ ଖାଲି ଆମର୍ ଇଚ୍ଛାରେ ଆମେ ବନ୍ଦ କଲୁ। ସକାଲ ବି ପାଇଯାଇଥିଲାନ। ବେଲେ ଆମର୍ ଖାଇବାର୍ ପିଇବାର୍ ଫେର୍ ଟାଇମ୍ ହେଇଯିବା ବୋଲିକିନା ଆମେ ଜଲ୍ଦି ସାରଲୁ ପ୍ରୋଗ୍ରାମକେ। ଜଲ୍ଦି ବେଲେ କିନି ଦେଖ ଟାଇମ୍ କେତେ ହେଲାନ, ତମେ ଟାଇମ୍ ଦେଖୁଥିବ। ଏତ୍କି ଟାଇମ୍ ତକ୍ କିଏ ପ୍ରୋଗ୍ରାମ କରସି ଭାବ। ଆଜ୍ ତ ଭାବିକିନା କେନ୍ତା ଲାଗିଯାଉଛେ। ଆରୁ ଆଜି ଆମର୍ ଲାଷ୍ଟ ପ୍ରୋଗ୍ରାମ ଏ, ସେଥିର୍ଲାଗି ଫୁଲ୍ ଟୁ ମଜା ମସ୍ତି କରମୁ ଆରୁ ଆଜ୍ ଘର୍ ଯିମୁ। ତ ବ୍ଲଗ୍ରେ କଣ୍ଟିନ୍ୟୁ ରହ। ଦେଖ, ବନ୍ଧା ବନ୍ଧି କଲୁନ, ଯିମୁ ଇହାଦେ ଘର୍, ମୋର୍ ଭାଞ୍ଜିକେ ଛାଡ଼ି କରି। ହେ ଭାଞ୍ଜି, ଆମର୍ ଘରକେ ନାଇଁ ଯାଉଁ କେଁ ତତେ ଛାଡ଼ି କରି? ହାଇ, ହାଇ। ଦେଖା ମା ତନୁ ଦିଦି ଦାଦାର ମ୍ୟାରେଜକେ। ହଁ। ଆଉ ଭାଞ୍ଜି, ତତେ ବହୁତ ମିସ୍ କରମି। ଦେ ଗୁଟେ କିସ୍। ହେଁ? କରମି ତତେ ମିସ୍। ଦେ ଗୁଟେ କିସ୍। ବାକି ଲୁକ ସମସ୍ତେ ବୋଲେରୋ ଥି ନାଇଥିଲୁ। ଇଟା ଦେଖୁନ୍, ସେନୁ ବାହାରିଲା ପରେ ଆମ୍କୁ ଅଧା ଦୂର ତକ୍ ଆସବାର୍ ତକ୍ ପୁରା ସକାଲ ପାଇଯାଇଥିଲା ନ। ଆର୍ ଆମେ ଗାଡ଼ିରେ କିଏ କିଏ ଅଛୁଁ ଯେ ଆପଣମାନଙ୍କୁ ଦେଖେଇ ଦଉଛେଁ। ପହାଡ଼େ ଦାଦା ବାପା ମାନେ ସମସ୍ତେ ଅଛନ୍, ଆଗଡ଼େ ଦୁଇଟା ଦାଦା ଅଛନ୍, ଆମେ ଛୁଆମାନେ ସମସ୍ତେ ମଝି ବଇଛୁଁ। ଆଉ ଇଟା ମସ୍ତ ଯାଉଛୁଁ। ସକାଲ ତ ବହୁତ ପାଇଗଲାନ। ଇଆଡ଼େ ମିଷ୍ଟିକେ ଦେଖ କେନ୍ତା କରି କରି ଶୁଇଛେ ଯେ। ଆଉ ଇ ଜିନିଷ୍ କେ ମୁଇଁ ବହୁତ ମିସ୍ କରମି, ମିଷ୍ଟିକେ, ଭାଞ୍ଜି ମାନଙ୍କୁ, ସାଇନାକେ ବହୁତ ମିସ୍ କରମି ସିରିୟସଲି। ଗାଇସ୍, ଇଟା ଟାଇମ୍ ହେଲାନ 6:14, ଆରୁ ଇହାଦେ ଆମେ ବିଜେପୁର ପାଖକେ ଇଟା ପହଞ୍ଚିଲୁନ। ଆଉ ଗାଡ଼ି ମାନେ ଇନୁ ଥୁଇଥିଲୁ, ବାଇକ୍ ମାନେ, ତ ଇନୁ ଇହାଦେ ବସିକରି ଯିମୁ। ଆଉ ଇଟା ଗୋରଦାକେ ବିଦାୟ ମାଗୁଛେ, ଇଟା ବିଦାୟ ଟିକେ ନି ଦେବା। ବିସ୍କୁଟ ଦଉଛନ୍। ବିସ୍କୁଟ ଦେଲେନ, ଇ ପେକ୍ ଭର୍ତିଲିନ ଏଥିରେ, ମୋର୍ ପର୍ସ ଥିରେ। ଇଆଡ଼େ ଦେଖ, ଇଟା ମିଷ୍ଟିକେ କେନ୍ତା ଶୁଇଛେ ଦେଖ, ଆ କରି କରି ଶୁଇଛେ। ହେଟା ମୋର୍ ଭାଞ୍ଜି ଦେଖ। ଏଇଟା ମୋର୍ ଗୋର ଦାଦା, ହ୍ୟାଣ୍ଡସମ୍ ଦିଶୁଛନ୍ କି ନି, ଇଏ କମେଣ୍ଟରେ ଟିକେ କହବ। ଦେଖ, ଓ କି ହ୍ୟାଣ୍ଡସମ୍ ଦେଖୁଛ ତ? ଆଉ ଗୁଟେ ଯେନ୍ତା କି ମୁଇଁ ତମକୁ ଟାଇମ୍ ଦେଖାଲି, ଜୀବନରେ ଆମର୍ ଲାଗି କାଣା, ସବକରର୍ ଲାଗି ଇଟା ପହେଲା ଥର, ତମକୁ ଶୁନବାର୍ ଲାଗି ବି ଇଟା ପହେଲା ଥର ହେବା। ଆର୍ ତମକୁ ଦେଖେଇଛେଁ ପୁରା ପ୍ରୁଫ ହେଲା, କେନ୍ ଟାଇମରେ ମୁଇଁ କେତେ ବଜେକା ଷ୍ଟାର୍ଟ ହେଲା ଆର୍ କେନ୍ ଟାଇମରେ ଏଣ୍ଡ ହେଇଛେ, ପୁରା ଟାଇମ ଦେଖେଇଛେଁ। ଦେଖ, ଆମର୍ ପ୍ରୋଗ୍ରାମଟା ଷ୍ଟାର୍ଟ ହେଲା 12 ବଜେ ଆର୍ ସରିଛେ କେତେବେଲେ ଜାନିଛ? 4:30, 5 ବଜେ ଆଡ଼େ। ବେଲେ ଭାବ, ହେତ୍କିଟେ ଟାଇମ ଆମେ ଆମର୍ ପ୍ରୋଗ୍ରାମ କରିଛୁ। ଆର୍ ଲୋକ ପୁରା ଉଠବାର୍ ନାଁ ନାଇଁ ନଉଥେ। ଆମେ ସକାଲର୍ 8 ବଜେ ତକ୍ କରିଥିଲେ ବି ଲୋକ୍ ଦେଖିଥିତେ। ତ ସେଥିର୍ ଲାଗି ସକାଲର୍ 8 ବଜେ ବେଲେ ବି ଆମେ କରିଥିତୁ, ବାକି ଆମକୁ ଫେର୍ ଲେଟ୍ ହେଇଯିତା, ସେଥିର୍ ଲାଗି ଆମେ ବାହାରିକିନା ଆସ୍ଲୁ। ବହୁତ ଖୁସ୍ ଲାଗଲା। ରାତିରର୍ 12 ବଜେନୁ 4 ବଜେ ତକ୍ ଆମେ ପ୍ରୋଗ୍ରାମଟା କଲୁ ଯେ। ଆଉ ଆଗକେ ବ୍ଲଗରେ କଣ୍ଟିନ୍ୟୁ ରହ। ବାଏ। ଇଟା ଦେଖ, କନ୍ଦା କୁନ୍ଦି ହଉଛନ୍, ମୁଇଁ ପଲାମି ଯେ। ଯିମୁ ଇହାଦେ, ବାଏ ବାଏ, ଏ ଟାଟା, ଏ ବାଏ ବାଏ। ବସ। ହଁ, ହଁ।